ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ସମସ୍ତଙ୍କୁ ଜୁହାର, ନମସ୍କାର। ଦେଖୁନ୍, ଏଟା ସକାଲ 5:30 ହେଇଥିଲାନ। ସକାଲୁ ଉଠି ପଡ଼ଲି ଜଲ୍ଦି। ଆଉ ଏଟା ବ୍ରଶ୍ କରି ଯାଉଛେଁ। ବ୍ରଶ୍ କରି ସାରଲା ପରେ ମୁଇଁ ଆଜିର ଲଞ୍ଚ ବନାମି, କାଏଁ ଯେ କି ମୁଇଁ ସକାଲୁ ଜଲ୍ଦି ରାନ୍ଧସି। କାଏଁ ଯେ ବଏଲେ ମୋର୍ ହଜବେଣ୍ଡ ଡ୍ୟୁଟି ଯାଏସନ୍। ମୁଇଁ ଚାଉଲ୍ ଲଗେଇ ସାରଲିନ, ଦେଖୁନ୍। ଭାତ୍ ହେଇ ସାରଲା ପରେ ମୁଇଁ ଆଜି ରାନ୍ଧମି, ମୁନଗା ଖଡ଼ା ତରକାରୀ କରିଦେମି। ଆପଣମାନେ ମୋର୍ ଭିଡ଼ିଓକେ ଦେଖ ଲାଷ୍ଟ ତକ୍। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ତାହେଲେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର। ମୁଇଁ ସବୁ ତରକାରୀ ଫରକାରୀ ସବୁ କାଟି ସାରି ଦେଇଥିଲିନ। ମତେ ବହୁତ୍ ଜୋର୍ ଭୋକ୍ ଲାଗୁଥିଲା, ତ ସେଥିର୍ଲାଗି ମୁଇଁ ଚା ଟିକେ ବନେଇ ପକାଲି। ଆଉ ଦେଖୁନ୍, ମୁଇଁ ଚାହା ବନେଇକିରା ଟିକେ ପିଇଦେସି, ଟିକେ କଣ୍ଟ୍ରୋଲ୍ ହେବା ଭୋକ୍ ବୋଲିକିରି। ଆଉ ମୁଇଁ ଭାତ୍ ଦେଖୁଛେଁ, ଏଇଟା ଭାତ୍ ନାଇଁ ହେଇଥାଇ, ନାଇଁ ହେଇଥାଇ। ଭାତ୍ ହେଲା ପରେ ମୁଇଁ ତୁନ୍ ରାନ୍ଧ୍ମି। ତାପରେ ଯାଇକିରି ବାକି କାମଟା କର୍ମି। ଆଉ ଆଜି ମୁଇଁ ବାହାରର୍ ପଣ୍ଢା ଛତରା ଟିକେ ନାଇଁ କରବାର୍ ତେଲ୍, କାଏଁ ଯେ ବଏଲେ ବହୁତ୍ ପବନ୍ ମାରୁଥିଲା, ତ ସେ ଟିକେ ଥଣ୍ଡା ବି ଲାଗୁଥିଲା, ଆଉ ମୋର୍ ଦେହ ବି ଟିକେ ହେନ୍ତା ଭଲ୍ ନାଇଁନ, ଥଣ୍ଡା ଟିକେ ହେଇଯାଇଛେ ଯେ। ଆଉ ଇଟା ଦେଖୁନ୍, ମୁଇଁ ଆଜି ମୁନଗା ଖଡ଼ା ରେସିପି କରିଛେଁ। ଆପଣମାନେ ବତଉନ୍, ଆପଣମାନେ କେନ୍ତା କରି ରାନ୍ଧସନ୍। ମୁଇଁ ଯେନ୍ତା ରାନ୍ଧସି, ଯେନ୍ତା ଜାନ୍ସି, ମୁଇଁ ହେନ୍ତା ହିଁ ରାନ୍ଧସି। ଆଉ ଆପଣଙ୍କୁ ହେନ୍ତା ହିଁ ସେୟାର କରୁଛେଁ। ଆପଣମାନେ କମେଣ୍ଟ କରିକି ବତଉନ୍। ଯଦି କିଛି ଭୁଲ୍ ଥିବା ରନ୍ଧା ବଢ଼ା ଥି, ତାହେଲେ ମତେ କମେଣ୍ଟରେ ବତାଅ, କେନ୍ତା ରାନ୍ଧୁଛେ, କେନ୍ତା ରାନ୍ଧମି, କେନ୍ତା ରାନ୍ଧଲେ ବେଶୀ ଟେଷ୍ଟ ଲାଗ୍ବା ମୁନଗା ଖଡ଼ାକେ। ମୁଇଁ ମୁନଗା ଖଡ଼ା ରାନ୍ଧବାର୍ ଆଗରୁ ଫାର୍ଷ୍ଟ ତାକେ ହାଲକା ଫ୍ରାଏ କରିଦେଲି। ଫ୍ରାଏ କରି ସାରଲା ପରେ କାଢ଼ି କୁଢ଼ା ଦେଲି। ତାର୍ ବାଦ୍ ହେନୁ ମୁଇଁ ମିର୍ଚା, ପିଆଜ୍ ଦେଇକିରି ଟମାଟର୍ ଟୁମଟି ଦେଲି। ତାର୍ ପଛେ ମୁଇଁ ମସଲା ମୁସଲି ପକେଇଛେଁ। ମସଲା ଟିକେ ହାଲକା ହେଇଯିବା ଭଲ୍ସେ ବେଲେ, ତାର୍ ପରେ ମୁଇଁ ମୁନଗା ଖଡ଼ାକେ ପକେଇଦେମି। ଆଉ ଆଜିକାଲି ତ ଯେନ୍ତା ପାଗ କଲାନ ଯେ ଘାଏ ବର୍ଷା, ଘାଏ ଖରା କରିଦଉଛେ, ଘାଏ ପବନ୍ ମାରି ଦଉଛେ। ତାର୍ପରେ ଏଟା ଦେଖୁନ୍, ତାର୍ ବାପାର୍ ଏଟା ଡ୍ୟୁଟି ଟାଇମ୍ ହେଇଗଲା। ସୋ ତାପରେ ଏଟା ଡ୍ୟୁଟି ବାହାରଲେ, ଆମେ ଦୁଇ ମାଉସୀ ବି ଅଧା ରାସ୍ତା ଛାଡ଼ି ଯାଇଥିଲୁ। ନାଇଁ ଛାଡ଼ି ଗଲେ ଫେର୍ କାନ୍ଦସି, ମୋର୍ ବାପା କାହିଁ ପଲଉଛନ୍ ବୋଲିକିରି। ଏଟା ଦେଖୁନ୍, ବେଲା ରହେ, ଖାଇ ପିଇକି ଆମେ ଦୁଇ ମା ଝି ମସ୍ତି କରୁଥିଲୁ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ବା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ନମସ୍କାର।